ଜୁହାର ଯେ ମେଟାକାନି। ଆଉ ଇଟା ଥିଲା ଦେଖୁନ୍ ମଙ୍ଗଳବାର ଦିନର୍ ଭିଡିଓ ଏ। ଆଉ ଆମେ ଯାଉଛୁଁ ଇଟା ମେଟାକାନି। ତ ଇଟା ମେନ୍ ରୋଡ୍‌ରୁ କିନି ମେଟାକାନି ସେ ଭିତରକେ ଯିବାର୍ ଲାଗି ଇଟା ଅଧା କିଲୋମିଟର ବାଗିର୍ ପଡ଼୍ସି। ଚାଲି ଚାଲି ଗଲେ ଫିଲ୍ ହେସି, ବାକି ବାଇକ୍‌ରେ କି ଗାଡ଼ିରେ ଯଦି ଯିବ ବୋଲେ ଜନା ନାଇଁ ପଡ଼େ। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଗଲୁଁ। ଇଟା ହଉଛେ ମେନ୍ ଗେଟ୍ ମା'ଙ୍କର୍ ନିକେ ଯିବାର୍ ଲାଗି। ଆଉ ସେ ମେନ୍ ରୋଡ୍‌ରେ ସେନ ବି ଗୁଟେ ମେନ୍ ଗେଟ୍‌ଟେ ଅଛି, ବାକି ଇଟା ହଉଛେ ମେନ୍ ଗେଟ୍। ଆମେ ଦେଖୁନ୍, ତାପରେ ଏନ ବଡ଼୍ ଘଣ୍ଟିଟେ ଅଛେ, ଘଣ୍ଟିକେ ଟିକେ ମୁଇଁ ବଜାଲି, କାଁ କରି ବୋଲେ ଏଟା ବଜାଲେ ମା ଶୁନି ପାରସନ୍ ବୋଲିକିରି କହେସନ୍। ତାପରେ ଆମେ ଯାଉଛୁଁ ଦେଖୁନ୍ ଭିତରକେ। ଆଉ ଇ ଜାଗାରେ କିନି ଅନୁମାନ କରୁଥିବେ, ଏନ ଗୁଟେ ଦୀପ ଷ୍ଟାଣ୍ଡ ଅଛେ, ଆଉ ଇନ ସବୁ ଇଟା କରସନ୍। ଆଉ ଇଟା ଯେନ୍ ଗଛ୍ ଦିଶୁଛେ ଆଉ ଛିଟା ନଡ଼ିଆ ଯେନ୍ ବନ୍ଧା ହେଇଛେ, ହେନ ବାନ୍ଧଲେ ସବୁ, ବାନ୍ଧିକିରି ମାନସିକ୍ କଲେ ସବୁ ପୂରଣ କରସନ୍ ମା ମେଟାକାନି ବୋଲିକିରି କହେସନ୍। ଆଉ ଇଟା ଦେଖୁନ୍, ଆମେ ଯେତେଟେ ଭିଡ଼୍ ଥିଲା କିନି, ସାମ୍ନା ବାଟକୁ ଲାଇନ୍ ଧରିଥିଲେ, ଯାଇ ନାଇଁ ପାରିଲୁ, ତ ବ୍ୟାକ୍ ସାଇଡ଼୍‌ରୁ ଯିବାର୍ ଲାଗି ଆମେ ଚେଷ୍ଟା କଲୁ। ତ ଇନ ବଜା ବାଜୁଥିଲା। ଦେଖୁନ୍, ଯେତେଟେ ଭିଡ଼ ଯେ ପୁରା ତିନ୍ ଚାର୍ ଲାଇନ୍ ହେଇଛନ୍, ବଜା ବାଜୁଥିଲା। ସେନ ମୁଇଁ ଭିଡିଓ ଟିକେ କଲି, ବାକି ମତେ ଡର୍ ଲାଗୁଥିସି। ଏନ୍ତା ଦେବୀଙ୍କର୍ ଭନ୍ନି ବଜା ବାଜୁଥିଲେ କିନି ମତେ କେତେ ଟିକେ ଡର୍ ଲାଗ୍ସି। ତ ଇଟା ଦେଖୁନ୍, ମା'ଙ୍କର୍ ଦର୍ଶନ ହେଲା। ଆଉ ଭିତରୁ ବିଲକୁଲ ବି ଭିଡିଓ ମନା କି ଫଟୋ ମନା। ତ ସାମ୍ନାରେ ଟିକେ ଠିଆ ଉଠିକିରି ମୁଇଁ ଭିଡିଓ କଲି। ତାପରେ ଏଟା ଫିରି ଆସ୍ନୁ ଆମେ। ଆଉ ଏଟା ହଉଛନ୍ ତା ପଛ୍ ସାଇଡ୍, ଇନ ବନ୍ଧ ଅଛି, ବଢ଼ିଆ ବଢ଼ିଆ ସିନ୍ ସିନେରୀ ଅଛି। ଆଗରୁ ଏନ୍ତା ନାଇଁ ଥାଇ, ଇହାଦେ ପୁରା ଦେଖୁନ୍ କେନ୍ତା ବଢ଼ିଆ କରିଦେଲେନ। ଆର୍ ଇଆଡ଼େ ଯେନ୍ ସେ ପଟ୍ ଦେସନ୍ ନାଇଁ କେଁ, ଇଟା ପଛ ସାଇଡ୍। ଆଉ ଯେତେଟେ ଭିଡ଼ ଥିଲେ ଲାଇନ୍‌ରେ ଯିବାର୍ ଲାଗି ଅସମ୍ଭବ ଆଏ। ତ ସେନର୍ ପ୍ରେସିଡେଣ୍ଟ ଯିଏ ଅଛନ୍ କିନି ଆଜ୍ଞାଙ୍କର୍ ଚିହ୍ନା, ତ ତାଙ୍କର୍ ମାଧ୍ୟମରେ ଆମେ ସେ ବାଟେ କରି ଗଲୁ ଆର୍ ମା'ଙ୍କୁ ଟିକେ ଦର୍ଶନ କଲୁ। ଦର୍ଶନ କରିକି ଦୀପ ଷ୍ଟାଣ୍ଡରେ ବତି ଜାଲିକି ତାପରେ ପଲେଇ ଆଇଲୁ। ଆଉ ଇଆଡ଼େ ଟିକେ ମୁଇଁ ଭିଡିଓ ବନଉଥିଲି। ଏଇଟା ବନ୍ଧ ଏରିଆ, ପାର୍କ ବି ବଢ଼ିଆ ବନେଇ ଦେଇଛନ୍, ବନ୍ଧ ବି ଅଛେ, ତାହାକେ ବଢ଼ିଆ ସଜେଇ ଦେଇଛନ୍ ସବୁଆଡ଼େ। ବସବାର୍, ଉଠବାର୍, ଖାଇବାର୍, ପିଇବାର୍ ସବୁ ସୁବିଧା ଏବେ ହେଇଗଲାନ। ଆଗରୁ ଏନ୍ତା ନାଇଁ ଥାଇ। 5-6 ବର୍ଷ ଯେ ଯାଇଥିବା, ଇହାଦେ ବିଲକୁଲ ବି ପୁରା ଚେଞ୍ଜ ହେଇଗଲାନ ବୋଲିକିରି ଭାବ। ତ ଇଟା ଦେଖୁନ୍, ଭିତରକେ ଯିବା ରାସ୍ତା ଏ। ତ ସବୁଆଡ଼େ ଆମେ ବୁଲି ବୁଲା ସାଇଲୁ। ଆଉ ଇଟା ଦେଖୁନ୍, ଦୁକାନ ବଜାର ମାନେ ଦୁଇ ସାଇଡ଼୍‌ରେ ଅଛେ। ଦୁକାନ ମାନେ ବୋଲୁନ୍, ମା'ଙ୍କର ଭୋଗ, ଓହ୍ନି, ଫଟୋ ସବୁ କିଛି କିନି ଇନ ମିଲସି। ଆଉ ଇନ ଭୋଗରାଗ ଘିନିକିରି ମା'ଙ୍କର ପାସ୍‌କେ ଯିବ। ସବୁଆଡ଼ୁ ଇଟା ବୁଲି ସାଇଲୁ, ଭିଡିଓ ଟିକେ ଟିକେ ବନାଲି, ତାପରେ ଆମେ ପଲେଇ ଆସୁଛୁ ଦେଖୁନ୍ ପାର୍କ ଆଡ଼େ। ଏଇଟା ପାର୍କ ଆଡ଼େ। ଆଉ ଲାଷ୍ଟ ମଙ୍ଗଳବାର ଦିନର ଭିଡିଓ ଥିଲା ଏଇଟା। ଏତେ ଭିଡ଼, ଏତେ ଭିଡ଼ ଯେ କହ ନାଇଁନ। ପୁରା ଗୁଟେ କାଣ୍ଡ ବି ଛଡ଼ା ଛୁଡ଼ି ନାଇଁ, ପୁରା ପାଖେ ପାଖେ ଏତେ ଭିଡ଼ ଯେ କିନି ଅସମ୍ଭବ। ଆର୍ ଏତେ ପଟ୍ ଗୁଡ଼୍ ପଡ଼ିଥିଲେ ଯେ କେଥନି କେତେ ପଟ୍ ପଡ଼ିଥିଲେ। ତ ଆମର୍ ବି ଦିଆ ହେଇଥିଲା। ତ ସବୁଆଡ଼େ ବୁଲି ବୁଲା ସାଇଲା ଉତରୁ, ମା'ଙ୍କୁ ଦର୍ଶନ କରି ସାଇଲା ଉତରୁ